ତ ଆଜି ହୋଲି ଏ, ଏଣ୍ଡ ମୁଇଁ ଆଜି ହୋଲି ନାଇଁ ମନାବା। A few moments later. ଆଉ ଏଟା ମୁଇଁ ହୋଲି ନାଇଁ ଖେଲା ବୋଲୁଥିଲି, ଜଷ୍ଟ ଟିକେ କଥା ଲାଗୁଥିଲି, ହେଲା। ଆର୍ ମୋର୍ ସାଙ୍ଗ ଗୁଟେ ଆସିକିରି ଏଇଟା ମତେ ମଖେଇ ଦେଲେ। ଆଉ ଟିକେ ଚିକେନ ଟେଷ୍ଟ କରିକି ଦେଖମା କେନ୍ତା ଲାଗୁଛେ ଯେ। ଓହୋ! ଏକ ନମ୍ବର। ଚାଇନାର ଶସ୍ତା କି ଟ୍ରାନ୍ସପୋର୍ଟିଂ ମିଶିକି 200। ଚିକେନ କେନ୍ତା ଦିଶୁଛେ ଆପଣମାନେ ଦେଖିପାରିବେ, ବହୁତ ଖତରା, ବହୁତ ଟେଷ୍ଟି, ବହୁତ ହି ଶାନଦାର, ବହୁତ ହି ଲାଜବାବ। କାଣା ଲାଗୁଛେ ୟାର, ଖାଇଦି ଥରେ, ତମେ ମିସ୍ କରିଦେଲ। ହାଇ, ହ୍ୟାଲୋ, ନମସ୍କାର ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। This is your singer Ankit Raj here and welcome to my new vlog. ତ ଆଜି ହୋଲି ଏ, ଏଣ୍ଡ ମୁଇଁ ଆଜି ହୋଲି ନାଇଁ ମନାବାର୍। କାଏଁ ଲାଗି? ପହଲା ବହୁତଟେ ମୁଇଁ ହୋଲି ମନେଇଛେଁ ଛୁଆ ବେଲେ। ଏନ୍ତା ବି ଟାଇମ୍ ଆସିଛେ କି ପୁରା କାଦୋ ସରସର ହେଇକରି ହୋଲି, କେନ୍ ବୁଢ଼ା ମୋବାଇଲରେ ହୋଲି, କେନ୍ ଡିଜେଲରେ ହୋଲି, କେନ୍ ଗୁବର ମରା ମୁରିତି ହୋଲି, ପୁରା ବହୁତ पीछे देखो, पीछे। ହୋଲି ପୁରା ବହୁତ ଖତରନାକ ହେଇଛେ, ଖତରନାକ ହେଇଛେ। ତ ଏଇଥର ଟିକେ ସ୍କିନ୍ ଫିନ୍ ଲାଗି ଟିକେ କେୟାରିଂ ଚାଲିଛେ ବୋଲି ଟିକେ ମୁଇଁ ଏଇଥର ହୋଲି ନାଇଁ ମାନବା। ହଁ, ନର୍ମାଲ ଟିକେ ଟିକେ ଫଗୁ ଫଗୁଆ ଟିକେ ଜଷ୍ଟ ମାଖମା। ଆଚ୍ଛା। ତ ଆଜି ହୋଲି ଏ, ତ ମୁଇଁ ଆଜି ଆମର୍ ଘରେ ଭୁଜି କରବାର ପ୍ଲାନିଂ କରିଛେଁ ଏଣ୍ଡ ମୋର୍ ଭାଇମାନେ ସବେ ଆସୁଛନ୍ ଆମର୍ ଘରକେ। ତ ଆଜି କାଣା ହଉଛି ମୁଇଁ ଆପଣମାନଙ୍କୁ ଦେଖଉଛେ ମୋର୍ ବ୍ଲଗ୍ରେ, ତ ଜୁଡ଼ି ରହୁନ୍ and subscribe to Ankit Raj Vlog. ତ ମୁଇଁ ଇହାନି ଜଷ୍ଟ ଉଠିଛେଁ, ତ ଇହାନି ବହୁତ ଭୋକ୍ କରୁଛେ ବୋଇଲେ ଟିକେ ନାସ୍ତା କରସି। ତାପରେ ନାସ୍ତା କରି ସାରିଲା ପରେ ରନ୍ଧିଆ ତ ମୁଇଁ ଆଜ୍ଞା, ମତେ ରାନ୍ଧବାର୍ ପଡ଼ବା। ତ ମୁଇଁ ଆଜି ରାନ୍ଧବା। ହୋଲିକେ ଆଜି ଭୁଜି ହିସାବେ ସେଲିବ୍ରେଟ୍ କର୍ମା ଏଣ୍ଡ ଏନ୍ଜୟ କର୍ମା। ଚାଲୁନ୍ ଦେଖୁନ୍ କାଣା ହଉଛି। ତ ଆଜି ଇଟା ମୋର୍ ମା ବନେଇଛେ ସକାଲୁ ଗୁଟେ ଚନା ଆଲୁ ତରକାରୀ ଏଣ୍ଡ ବନେଇଥିଲା ପରେଟା ଯେ ମୁଇଁ ନାଇଁ ଖାଇଲି। ଏଣ୍ଡ ତାର୍ ସାଙ୍ଗେ ମୋର୍ ଅଛେ ସ୍ପେସିଆଲ ଯେନ୍ଟା କି ମୁଇଁ ଖାଏସି, ମୋର୍ ଫେଭରେଟ୍ ଡ୍ରାଗନ୍ ଫାୟାର ଚଟନି, କାଏଁ ଟିକେ ମିର୍ଚା ଟିକେ ବହୁତ ପସନ୍ଦ କରସି ମୁଇଁ। ତାର୍ ସାଙ୍ଗେ ଅଛେ ଇଟା ଆମର୍ ମକା ଚିପ୍ସର ଡବା, ଆଉ ତାର୍ ସାଙ୍ଗେ ଅଛେ ମୁଢ଼ି। ଇଟା ଆକ୍ଚୁଆଲି ମୋର୍ ଫେଭରେଟ୍ ଜିନିଷ୍ ଆଜ୍ଞା, ମକା ଚିପ୍ସ। ସାନି ନେବ ଆର୍ ଖାଇ ନେବ ଯେ, ଓଃ, ବଡ଼ ଖରାପ। मैं तो कुछ और ही समझ रहा था। ଏଟା ନାସ୍ତା କରବାର୍ ଲାଗି ବସଲି ନ। ସ୍ପେସିଆଲ ଚନା ଅଛେ ଇଟା, ଖାଇ ଦେଖୁଁ ଟିକେ। ହଁ, ମୋର୍ ମା ଭଲ୍ ବନାସି କେବେ କେନ୍ତା, ସବୁବେଲେ ଭଲ୍ ନାଇଁ ବନେ ଲେକିନ୍, କାଏଁ ଲାଗି ମୋର୍ ମା ମତେ କହେସି, "ପରଖା ଦଦରା ଲୋ" ବୋଲସି। ଆକ୍ଚୁଆଲିରେ ନିଜର୍ ଘରର୍ ଖାନା ଖାଇ ବୋର୍ ଲାଗ୍ସି ନା, ବେଲେ ଯେତ୍କି ବି ବାହାରର୍ ଲୋକର୍ ନିକେ ଯିସି ମୁଇଁ, ତ "ଏ, ଖତରା ଲାଗୁଛେ ବୋ ତୁମର ଖାନା" ବେଲେ ମୁଇଁ କହେମି ମୋର୍ ମାଏ, ତାର୍ ଘରେ ଖତରା ଲାଗୁଥିଲା ବୋଲିକିରି ଯେତେବେଲେ କହେମି ମୋର୍ ମାଏ, ବେଲେ କହେବା, "ତୁଇ ଗୁଟେ ପରଖା ଦଦରା ଲାଗୁ" ବୋଲବା। ଟେଷ୍ଟ ଅଲଗା। ମୁଢ଼ି ଟିକେ ସାନି ଦମା। ତାର୍ ସାଙ୍ଗେ ଟିକେ ସାନି ଦମା ମକା। ଓ ମାଇ ଗଡ୍। ଏଣ୍ଡ ତାର୍ ସାଙ୍ଗେ ଟିକେ ସାନି ଦମା ଚଟନି, ଆମର୍ ଚିଙ୍ଗ୍ସର ଚଟନି ଟିକେ ସାନି ଦମା। ଦେଖ, ଚିଙ୍ଗ୍ସର ଚଟନି ଏଟା ବହୁତ ଟେଷ୍ଟି ଆଉ ବହୁତ ମିର୍ଚା। ଖାଇକି ଦେଖ କେନ୍ତା ଲାଗୁଛେ। ଓ, ମତେ ଯାହା ଲାଗୁଛେ ବହୁତ ଟେଷ୍ଟି ଲାଗ୍ବା। ଖାଇକି ଦେଖ। ଗଜବ ଟେଷ୍ଟ ଆଜ୍ଞା। ମୁଇଁ ଗୁଟେ ମୁଢ଼ିର ପାଗଲ ଏ। ପରଟା କରାହେଇଥିଲା ଏଇଟା। ତେବେ ମୁଇଁ ଟିକେ ପରଟା ନାଇଁ ଖାଏ, ଟିକେ ଭଲ୍ ନାଇଁ ଲାଗେ। ମୁଢ଼ି ଖାଏସି, ମୁଢ଼ି। ଝାଲ ମୁଢ଼ି ହଉ, ଅଣ୍ଡା ମୁଢ଼ି ହଉ, ସବୁ ଖାଏସି। ଆଉ ଗୁଟେ ବ୍ଲଗ୍ରେ ଦେଖାମି ତମକୁ ଅଣ୍ଡା ମୁଢ଼ି। ମତେ ବହୁତ ଖତରା ଡରଟେ ଲାଗୁଛେ ଏହାନି। ମୋର୍ ସାଙ୍ଗମାନେ ସବୁ ପଳେଇ ଆଇଲେନ। ଆପଣମାନଙ୍କୁ ଦେଖୁଛେ କେନ୍ତା ଆସିଛନ୍ ଯେ, ବହୁତ ଡେଞ୍ଜର ହାଲତରେ ଆସିଛନ୍। ଆଉ ଏ ଦେଖ ଏମାନଙ୍କୁ। ଓ ମାଇ ଗଡ୍! ଖତରା ହିସାବେ, ଖତରା ହିସାବେ ଆସିଛନ୍ ପୁରା। ଆଟାକ୍ ଟିକେ କରମୁ ବୋଲେ ଟିକେ, ଠିକ୍ ଅଛି, ଟିକେ ଟିକେ। ଓକେ, ବ୍ଲଗିଂ ହଉ ଟିକେ। ହ୍ୟାପି ହୋଲି ଭାଇ। ହ୍ୟାପି ହୋଲି। ତ ଅଙ୍କିତ ଇନ୍ the house, guys. ଗୋଲାପୀ ରାନୀ। ଓ ମାଇ ଗଡ୍। ଗୁଲାପ ଫୁଲ is on the track, bro. ଯେ, ଓ, ନିଜଟା ନିଜେ ବଲ, ମୁଡ୍ ଖରାପ ହେ। Oh my God, this vlog is going too crazy, man. Yeah, we are going too crazy. Full stop. ଆଉ ଏଇଟା ମୁଇଁ ହୋଲି ନାଇଁ ଖେଲା ବୋଲୁଥିଲି, ଜଷ୍ଟ ଟିକେ କଥା ଲାଗୁଥିଲି, ହେଲା। ଆର୍ ମୋର୍ ସାଙ୍ଗ ଗୁଟେ ଆସିକିରି ଏଇଟା ମତେ ମଖେଇ ଦେଲେ, ମହେଶ, ମହେଶ, ମହେଶ ଫଟୋଗ୍ରାଫି ଆସଲେ। ଆର୍ ଭାଇ ମୁଇଁ ଯେ ଭାବୁଛେଁ କି ଫଗୁ ଫୁଗା ମଖାଇ ବୋଲି, କଲର୍ ହାତ ଦେଇଥିଲେ ଆର୍ ଦେଲେ ପୁରା ଦେଖ ଲଗେଇ ଦେଲେ। मजा आया। ଭାବୁଥିଲି ହୋଲି ନାଇଁ ଖେଲେ ବୋଲିକରି, ଖତରନାକ ହୋଲି ହେଇଗଲା। ଆଗକେ କାଣା ହଉଛେ ଦେଖୁଁ ଏଇ ତରଫେ। ଆଉ ଏଇଟା ଦେଖ, ଆର୍ ପଟେ ପଲେଇ ଆଇଲେ, ମୋର୍ ଭାଇଟେ ପଲେଇ ଆଇଛନ୍। ଓ ମୋର୍ ଭାଇ ସଞ୍ଜୁ ଭାଇ ଏଣ୍ଡ ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଅଫିସିଆଲର ମାଲିକ। ଏ ନା ବୋ। ବୋଲେ ହ୍ୟାପି ହୋଲି ଭାଇ, ପହଲା ମୁଇଁ ଟିକେ ତୋତେ ମୁଖେ ଦେସି ରହ। ହ୍ୟାପି ହୋଲି ବ୍ରୋ, ଏଟା ଟିକେ ଭଲସେ ହେବା। ହ୍ୟାପି ହୋଲି। କାହାନୀ ଦେଖ, ମୁହଁ ଧୁଇ ଯାଏ ଫେର୍, ଲେକିନ୍ ଟିକେ ମୁଖେ ଦଉଛନ୍। ଫଗୁଆ ଚଲବା। ହ୍ୟାପି ହୋଲି ବ୍ରଦର। କାଲା ଇନସାନ। କାଲା ଇନସାନ ହ୍ୟାଶଟ୍ୟାଗ। ଆଉ ଏଇଟା ଆମେ ମାନେ ହୋଲି ସେଲିବ୍ରେଟ କରୁଛୁ, ଲେକିନ୍ କାଁ କରବ, ମତେ ମୋର୍ ସାଙ୍ଗଟେ ଆସିକିରି କଲର ମଖେଇ ଦେଇଛେ, ଏଟା ନାଇଁ ଛାଡ଼େ, ଗୋବର ମାରମି ପୁରା। କୁଆଡ଼େ ବୁଲି ସାରିଲନ? କରନ୍ଦା ତ ନାଚୁଛନ୍ ବାରମ୍ବାର। ଖାଲି ଆନନ୍ଦ କରୁଛେ। ଆଉ ଏଇଟା ମୋର୍ ସାଙ୍ଗ ଅଛନ୍, ମୋର୍ ଛୁଆ ବେଲର ସାଙ୍ଗ, ମୋର୍ ପାର୍ଟନର। ହ୍ୟାପି ହୋଲି ପାର୍ଟନର, ହ୍ୟାପି ହୋଲି। ବେଲେ ଏଇଟା ଆମର୍ ପାର୍ଟନର ପୁରା ଫୁଲ୍ ଫଗୁ ଫୁଗା ମାଖି ସାରିଛନ୍। ଲେକିନ୍ ମୁଇଁ ଟିକେ ମନା କରିଛେଁ ତାହାକୁ, ମତେ ଟିକେ ନାଇଁ ମଖାବ ବୋଲି, ବେଲେ ହେଥିଲାଗି ଟିକେ ନାଇଁ ମଖାବାର, ନାଇଁ ହେଲେ ପୁରା ତୁମର ବାଲ୍ କେନୁ ଘିନଲ ପାର୍ଟନର? ଏ ପାର୍ଟନର ନା, ଆମର ଗୁଡ୍ଡୁ ପାର୍ଟନର। ତୁମର ବାଲ୍ କେନୁ ଘିନଲ ଟିକେ କହିଦିଅ ଆମର ଅଡିଏନ୍ସ ମାନଙ୍କୁ। ବାଲ୍ ଟିକେ ଏଟା ଚାଇନା ଯାଇଥିଲି ତ। ଚାଇନା ଯାଇଥିଲ ବୋଲେ ଘିନଲ କେ। ଆମର ଏଇଟା ଆମ 10 କି ଏଇଟା ଆମ 20 ରେ? 20 ଟଙ୍କା। ଚାଇନାର ଶସ୍ତା, ଟ୍ରାନ୍ସପୋର୍ଟିଂ ମିଶିକି 200। ଦେଖି ମୋର୍ ସାଙ୍ଗ ଦେଖି ପାରବ, ପୁରା ଫୁଲ୍ ଖତରା ଦିଶୁଛନ୍। ଓ ଭାଇ, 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 ପୁରା ସିଙ୍ଗ ବି ଦିଶୁଛେ। ଫାଇନାଲି ବହୁତ ଟେ ରଙ୍ଗ ଫଙ୍ଗ ମାଖି ମୁଖା ସାରିକରି ଫେର୍ ତେଲ ଫେଲ ବି ମାଖି ଦେଇଛେଁ ମୁଇଁ। ନା କହନ, ଯେତେ ଜଣ ଆସୁଛନ୍ ସବ୍ ମଖେଇ ଦଉଛନ୍। ମୁଇଁ ଏଟା ଭାବୁଥିଲି କି ଆଜ୍ ହୋଲି ନା ଖେଲେ ବୋଲିକରି, ଫିର୍ ବି ଚલો ଠିକ୍ ଅଛେ, ଆମର୍ ରଙ୍ଗ ଫଙ୍ଗ ମାଖି ସାରିଲାନ, ଫେର୍ ମୁହଁ ବି ଧୁଇ ସାରିଲିନ। ଏଣ୍ଡ ଇଆଡ଼େ ସାଉଣ୍ଡ ଟିକେ ନାଇଁ କ୍ୟାଟ୍ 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 ର ଦେଖୁଛେ ମୋର୍ ଭାଇ କାଁ କରୁଛେ। ଦେଖ ଏଇଟା ମୋର୍ ଭାଇ ରୋଶନ ଭାଇ, ଦେଖ ରୋଶନ ଭାଇ ଏଟା ଖତରା ପିଆଜ କାଟୁଛେ। ଏଇଟା ମୁଢ଼ି ଠେଲାଟେ ଦେବାର ପଡ଼ବା ନାଇଁ କେଁ ଏଇଟା? ହେଁ? ବୋଲେ ଅଙ୍କିତ ରାଜ ମୁଢ଼ି କି ଅଙ୍କିତ ରାଜ ରୋଶନ ମୁଢ଼ି? ଯେନ୍ଟା ଭଲ୍ ଲାଗ୍ବା ପିଲେ, ନେମ୍ଟା ଟିକେ ସଜେଷ୍ଟ କର, କେନ୍ଟା ଭଲ୍ ଲାଗ୍ବା ଯେ। शाबाश बेटा। ଆଉ ଏଇଟା ଆମର ବାରିଆଡ଼େ ଦେଖି ପାରୁଥିବେ, ବହୁତ ହି ପୁରା ଶାନଦାର ଅଛି। ଆମେ ଏଇଟା ପୁରା ଖତରା ଜାଗାରେ ଭୁଜି କରୁଛୁ, ଛାଏଁ ଫାଏଁ ସବୁ ଯେ ମସ୍ତ ଛାଇଁ ଛୁଆନୁ। ଏଇଟା ମୋର୍ ଭାଇ ପିଆଜ କାଟୁଛେ, ଦେଖି ପାରବ। ତାର ମ୍ୟୁଜିକ୍ ଆଲବମ୍ ମାନେ ବି ଅଛି, ମାଫିନାମା ଆପଣମାନେ ଦେଖିଥିବେ। ଏଣ୍ଡ ଇହାନି ଫେର୍ ମୋର୍ ସାଙ୍ଗେ ଗୋଟେ ବହୁତ ଖତରା ମ୍ୟୁଜିକ୍ ଭିଡିଓଟେ ଅଛି ନା ଭାଇ? ହଁ ପରେ। ହଁ ପରେ। ଏଟା ପିଆଜ ଏତ୍କି ଅଛେ, ଏଟା ବେଲେ ଆମେ ଫାର୍ଷ୍ଟ ରାଇସ୍ ବନାମୁ। ଆଉ ଆଗକେ ଦେଖଉଛେଁ, ଚାଲ ତୁମେ ଦେଖୁ ତ। ଘରକେ ପଲେଇ ଆସଲିନ ଏଣ୍ଡ ଦେଖଉଛେଁ ଏଇଟା ମୋର୍ ବାପା କାଁ କରୁଛନ୍ ଯେ। ଏଣ୍ଡ ମତେ ହେଲ୍ପ କରବାର୍ ଲାଗି ଅଛନ୍ ଆଜି ମୋର୍ ବାପା। ଏଣ୍ଡ ଇଟା ଆମର୍ ଦେଖ, ଆଉ ଏଇଟା ଦେଖି ପାରୁଥିବେ, ଏଇଟା ଆମର୍ ଚାଉଲ ଏଣ୍ଡ ତେଲ ଫେଲ ସବୁ ମସଲା ଚିକେନ ରେଡି ହେଇ ସାରିଲାନ। ଆଉ ଏଇଟା ମୋର୍ ବାପା ଦେଖ, ଏଇଟା ପିଆଜ କାଟୁଛନ୍ ମୋର୍ ଲାଗି। ବହୁତ ହି ହେଲ୍ପଫୁଲ୍ ଏଣ୍ଡ ବେଷ୍ଟ ବାପାଟେ ପାଇଛେଁ ମୁଇଁ। ଦେଖ, ଆମକୁ କେତେ ହେଲ୍ପ କରୁଛନ୍, ପିଆଜ ଫିଆଜ କାଟି ଦଉଛନ୍। ଏଇଟା ପମ୍ପ ଟିକେ ମାରି ଦଉଛନ୍ ବାପା। ଦେଖ, ଏଇଟା ପିଆଜ କାଟି କୁଟି ଆମର୍ ଲାଗି ବନେଇ ଦଉଛନ୍। ଏଇଟା ଆମର୍ ବଟା ମସଲା ଟିକେ ଆମର ଟିକେ ରେଡି କରିଦଉଛନ୍। ଏଇଟା ମୋର୍ ବାପାଟା ପିଆଜ କାଟୁଛନ୍, ଆପଣ ଦେଖି। ହଁ, ଏଇଟା ମୋର୍ ଭାଇ ସାଙ୍ଗେ ବାହାରଲୁ, ଏଇଟା ଆମେ ଟିକେ ପଇସା ଟିକେ ଧରି କରି ଚିପ୍ସ ଫିପ୍ସ ଘିନି, କାଏଁ ଲାଗି ମୋର୍ ଭାଇ ମାନେ ଚିପ୍ସ ଫିପ୍ସ ଘିନବା ଟିକେ ଭୁଲି ଯାଇଛନ୍। ହେଲେ ଆମେ ଚିପ୍ସ ଘିନି ଯାଉଛୁ ଏଇଟା ଆଜ୍ଞା। ହଳଦୀ ପାକଟେ ଦେଇଦିଅ। 10 ବାଲା। ନା, 5 ବାଲା ଦିଅ। ଆଉ ଏଇଟା ରୋଶନ ଭାଇ ନଲି ଖାତେ। ଏଇଟା ଆମେ ବନଉଛେଁ ପଲାଉ ରାଇସ୍, ଦେଖି ପାରୁଥିବେ ଖତରା ହିସାବେ ବନେଇଛେଁ। ଓ ମାଇ ଗଡ୍ସ, ଇଆଡ଼େ ଭାତ ରେଡି ହଉଛେ ଧୀରେ ଧୀରେ କରି, ଖତରା ସ୍ପେସିଆଲ ପୁରାପୁରି। ଆର୍ ମୁଇଁ ମୋର୍ ଭାଇ ମାନଙ୍କୁ ଏଇଟା ଖିଲାମି ସ୍ପେସିଆଲ। ତ ଏଇଟା ଆମେ ତେଲ୍ ଦେଇ ସାରିଲିନ, ସୋରଷୋ ତେଲ୍। ଆଉ ଏଇଟା ଆମେ ଚିକେନ ବନାମି ଇହାନି। ଆଗକେ ଆଗକେ ଦେଖୁନ୍ କାଣା ହଉଛେ, ଏଇଟା ତେଲ୍ ଗରମ କରା ହଉଛେ। ଆଉ ଏଇଟା ଆମେ ପିଆଜ ଦେଇ ସାରିଲୁନ, ଆଉ ଏଇଟା ଆମେ ଦଉଛେ ମିର୍ଚା, ଆପଣମାନେ ଦେଖିପାରବେ, ମିର୍ଚା ଦିଆ ହଉଛେ ଏଇଟା। ଟିକେ ସ୍ପେସିଆଲ କାଟି ନା ପାରଲୁ, ଲେକିନ୍ ହାତେ ଦଉଛୁ, ହାତେ କାଟଲା ବେଲେ ହାତେ ଗୋଟେ ଫାଲ୍ କରି ଗୋଟେ ଦେବାର ଜୋସ୍ ଗୋଟେ ଅଲଗା ହେ। ଆଉ ଏଇଟା ଦେଖିପାରବେ, ଆମେ ଚିକେନ ରାନ୍ଧୁଛେ ଏଇଟା ହୋଲିରେ। ଆଉ 4 ବାଜଲାନ ନା ବୋ, 4 ବାଜଲାନ ଏଇଟା। ବେଲେ ପିକନିକରେ ଟିକେ ଲେଟ୍ ଫେଟ୍ ହେସି, ଆପଣମାନେ ତ ଜାନି ପାରୁଥିବେ ସେଟା, ବେଲେ ଏଇଟା ଟିକେ ଚିକେନ ରାନ୍ଧୁଛେ ମୁଇଁ। ଆପଣମାନେ ଏଇଟା ଦେଖିପାରୁଥିବେ, ଏଇଟା ମୁଇଁ ଚିକେନ ରାନ୍ଧବା ଷ୍ଟାର୍ଟ କଲିନ। ପଲୋ ରାଇସ୍ ଉପରେ ଏଇଟା କ୍ୟାମେରାକେ ଥୁଆ ହେଇଛେ। ଆଉ ଏଇଟା ଆମର ପିଆଜକେ ଏଇଟା ମୁଇଁ କଷୁଛେ ଟିକେ, ଏଇଟା ପହଲା ପିଆଜ ଟିକେ ବ୍ରାଉନିଶ କରା ହଉଛେ। ପିଆଜ ବ୍ରାଉନିଶ ହେଲା ପରେ ଟମାଟର ଦେମା, ଟମାଟର ପରେ ଚିକେନ ଦେମା। ଏଇଟା ମୋର୍ ଷ୍ଟାଇଲରେ ଏଇଟା ମୁଇଁ ରାନ୍ଧୁଛେ। ଏଇଟା ଟିକେ ଅଲଗା ଷ୍ଟାଇଲରେ ଏଇଟା ଟିକେ ରନ୍ଧା ହଉଛେ, ସିଙ୍ଗର ଷ୍ଟାଇଲରେ। ତ ଆମର ଘରେ ଆଜ୍ଞା ବଟା ମସଲା ରେଡି ଅଛେ। ଚିକେନ ଏଇଟା ଆମେ 3 କେଜି ରାନ୍ଧମୁ। ତ ମୋର୍ ଯେତ୍କି ବି ଭାଇମାନେ ଥିଲେ ସମସ୍ତଙ୍କର ଘରୁ ଫୋନ ପଲେଇ ଆଇଲା ବେଲେ ସେମାନେ ପଲେଇ ଗଲେ। କାଲି 4 ବି ବାଜିଲାନ ଆଜ୍ଞା। ବେଲେ କେନ୍ତା କରି ରହିପାରବେ? ହେଥିଲାଗି ମୋର୍ ସୌରଭ ଭାଇ ଖାଲି ମୋର୍ ସାଙ୍ଗେ ଅଛେ। କାଲି ତାର୍ ଘର ଆମର୍ ଘର ପାଖେ, ବେଲେ ସେ ମୋର୍ ପାଖେ ଅଛେ। ବେଲେ ଆମେ ରାନ୍ଧମୁ ନିଜେ, ବେଲେ ପଲୋ ରାଇସ୍ ଆନି ସାରିଲୁନ, ବେଲେ ଏଇଟା ଚିକେନ ରାନ୍ଧମୁ ଆର୍ ଖାଏମୁ। ଏଇଟା ଆପଣମାନେ ଦେଖିପାରବେ, ପିଆଜ ଆମର ରେଡି ହେଇସାରିଲାନ, ପିଆଜ ଏଇଟା ବ୍ରାଉନ୍ ହଉଛେ। ଆମର ଯେତ୍କି ବି ଭାଇମାନେ ଥିଲେ, ସେମାନଙ୍କର ଘରୁ ଫୋନ ପଲେଇ ଆସଲା ବେଲେ ସେମାନେ ପଲେଇ ଗଲେ ନା ଖାଇକରି। ସେମାନେ ମତେ କହୁଛନ୍ କି ଆମେ ତା ଘରୁ ଫେର୍ ଆସ୍ମୁ କହି କୁହା କରି। ବେଲେ ଦେଖୁନ୍ ନା ଆଜ୍ଞା, ସେମାନେ ଆସିପାରବେ କି ନାଇଁ ଆସିପାରନ୍ ଯେ, ଦେଖୁଁ ଆମେ କେନ୍ତା ହଉଛେ ଯେ। ପଲୋ ରାଇସ୍ ଏଇଟା ହେଇଗଲାନ, ଆପଣମାନେ ଦେଖିପାରବେ। ଏଇଟା ଦେଖ, ଆମର ପଲୋ ରାଇସ୍ ରେଡି ଅଛେ। ବାକି ଆମର ଚିକେନ ଏଇଟା ରେଡି ହଉଛେ ଧୀରେ ଧୀରେ। ଚିକେନ ରେଡି ହେଇସାରିଲେ ତାପରେ ଆମେ ଦହି ରାଇତା ବନାମା, ତାପରେ କୁଟି ବସମା। ଆଉ ଦେଖିପାରୁଥିବେ ଏଇଟା ଆମର ସେଫ୍ ଚେଞ୍ଜ ହେଇଛନ୍, ମିଷ୍ଟର ହ୍ୟାଣ୍ଡସମ୍ ସୌରଭ ଭାଇ। ଖତରା ହିସାବେ ପୁରା ପାକଟେ କଲେନ ଏଇଟା, ବଟା ମସଲା ପକେଇ କରି। ଆଜ୍ କେନ୍ତା ଲାଗୁଛେ ଏଇଟା ବନଉଛୁ ଜି? ପୁରା ଏକ ନମ୍ବର। ପୁରା ଏକ ନମ୍ବର ତ? ଆଉ ଏଇଟା ଆମର ବ୍ରୋ ଚିକେନ ପକେଇ ଦେଲାନ ସ୍ପେସିଆଲ। ଖତରା ଦିଶୁଛେ, ମୋର ଭାଇ ଖତରା ରାନ୍ଧୁଛେ ଏଇଟା। ନୂଆ ଏଇଟା ରନ୍ଧିଆଟେ ପାଇଛୁ ଆମେ। ସୌରଭ ଭାଇ ଖତରା ରାନ୍ଧୁଛେ, ପୁରା ସ୍ପେସିଆଲ। ଏଟା ଚିକେନ ଦେଖିପାରୁଥିବେ, ବହୁତ ହି ଖତରା ପାକ ହେଇଯାଇଛି ଏଇଟା। ଆମର ଭାଇ ସୌରଭ ଏଇଟା ଖତରା ବନଉଛେ, ଖତରା ପାକ ହେଇଛେ, ଦେଖିପାରୁଥିବେ ଆପଣ ଚିକେନ। ଏଟା ମୁଇଁ ଫେର୍ ପଳେଇ ଆଇଲିନ ଚିକେନ ରାନ୍ଧବାର୍ କେ। ଇହାନେ ଚିକେନ କେ ସ୍ପେସିଆଲ ଟିକେ କଷା ହବା ଟିକେ। ଚିକେନ ଓକେ ହେଇଗଲାନ ଆମର, ଖାଲି ଟିକେ କଷବାର ବାକି ଅଛେ। ସ୍ପେସିଆଲ କଷମା ଟିକେ, ଆର୍ ଏଟା ଚିକେନ ସିଝଲାନ, ତାପରେ ମସଲା ମସଲି ଦେଇକରି କାଢ଼ମା ଆଉ ତାପରେ ଖାମା। ଷ୍ଟେ ଟ୍ୟୁନ୍। ଆଉ ଏଟା ମୋର ଭାଇ ଆଉ ରନ୍ଧିଆ ଦେଖିପାରବେ, ସୌରଭ ଭାଇ ଖତରା ଚିକେନ ରାନ୍ଧିଛେ, ଆଉ ଏଟା ମୁଇଁ ଟେଷ୍ଟ କରୁଛେ, ଆଉ ଏଟା ଟିକେ ଚିକେନ ଟେଷ୍ଟ କରିକି ଦେଖମା କେନ୍ତା ଲାଗୁଛେ ଯେ। ଓହୋ! And finally, the wait is over, guys. କାଲି ମୋର ଭାଇ ଖତରା ଚିକେନ ରାନ୍ଧିଛେ। ମୋର ଭାଇ ବି ରାନ୍ଧିଛେ, ମୁଇଁ ବି ତାର ସାଙ୍ଗେ ରାନ୍ଧିଛେ। ଦେଖିପାରବେ ଚିକେନ କେନ୍ତା ଦିଶୁଛେ ଯେ, ଚିକେନ କେନ୍ତା ଦିଶୁଛେ ଆପଣମାନେ ଦେଖିପାରବେ। ବହୁତ ଖତରା, ବହୁତ ଟେଷ୍ଟି, ବହୁତ ହି ଶାନଦାର, ବହୁତ ହି ଲାଜବାବ, ଖତରା ଟେଷ୍ଟ ଲାଗୁଛେ। ଏଣ୍ଡ ମିସ୍ you bro, ରୋଶନ ଭାଇ, ସାମି ଭାଇ, ସାହିଲ ଭାଇ ଏଣ୍ଡ ମୋର ଆରୋ ଭାଇ, ସବକୁ ମିସ୍ you. କାଏଁ ଲାଗି ତମେ ମାନେ ପଲାଲ? କାଣା ଲାଗୁଛେ ୟାର, ଖାଇ ଦି ତରେ ତମେ ମିସ୍ କରିଦେଲ। ଆଚ୍ଛା। ଆଉ ଏଇଟା ଆମେ ଫାଇନାଲି ଆମର ଖାନା ରେଡି ହେଇଗଲାନ। ଆମେ ଜଷ୍ଟ ଇହାନି ରାନ୍ଧି ସାରିଛୁ ଏଣ୍ଡ ଇହାନି 5:30 ହେଇଛେ। ଆପଣମାନେ ବି ଜାଣିଥିବେ କି ପିକନିକ୍ କଲେ ଟିକେ ଲେଟ୍ ହେସି ଏଣ୍ଡ ସବକଟା ଲେଟ୍ ନା ହୁଏ, ଲେକିନ୍ ଆମର ମାନଙ୍କର ଟିକେ ଅଲସୁଆ ମନୁଷ୍ ଯଦି ଟିକେ କଲେ ଟିକେ ଲେଟ୍ ହେଇଯାସି। ବେଲେ ଆପଣମାନେ ଦେଖିପାରବେ ଏଇଟା, ଆମର ପଲଉ ରାଇସ୍ ଆର୍ ଚିକେନ ରେଡି ଅଛେ, ଆର୍ ଇଆଡ଼େ ଆମର ରାୟତା ବି ରେଡି ହେଇକରି ଅଛେ, ଆଉ ଇଆଡ଼େ ପାପଡ଼। ତ ଇହାନି ଆମେ ଖାଇବାର୍ ଲାଗି ଯାଉଛୁଁ। ତ ଆଜିର ବ୍ଲଗ୍ ଖତମ କରୁଛେଁ। ତ ଯଦି ବ୍ଲଗ୍ ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର ନାଇଁ ଭୁଲବ। ଏଣ୍ଡ ବହୁତ ଲେଟ୍ ହେଇଗଲା ଆମକୁ ଏଣ୍ଡ ଆମର ମୁହଁ ମାନେ ବି ଦେଖିପାରୁଥିବ, ପୁରା ପୁରି ବହୁତ ଟାୟାର୍ଡ ହେଇଯାଇଛୁ ଆମେ। ମାନେ ଖାଇସୁଁ ଏଣ୍ଡ ତାପରେ ଶୋଇମୁ। Bye bye.